ହ୍ୟାଲୋ ଦୋସ୍ତ, welcome to my new video. So ଆଜ୍ ଗୁଟେ ଛୋଟିଆ ବ୍ଲଗ୍ ନେଇକରି ଆସିଛେଁ। ଆଉ ଆପଣ ଜାଣିଥିବେ, ଆଜକାଲ୍ ତ ସବୁ ଘରେ ବସିକି ଡାଇନିଂ ଟେବୁଲ୍ ଖାନା ଖାଏସନ୍, କିନ୍ତୁ ଖେତେ ବସିକରି, ବାରିଆଡ଼େ ବସିକରି ଖାଇବାରଟା କେତେ ଭଲ୍ ଲାଗ୍ସି। ଆଉ ମୋର୍ ପଛଆଡ଼େ ଦେଖୁଥିବେ ସିନେରୀ ବି, ଇଟା ସୁରଷୋ ବାଏର୍ ଆମର୍। ଆଜ୍ଞା, ସୁରଷୋ ବାଏର୍କେ ଖାଇ ଆସିଛେଁ, ଖରାତେ ବସିକି ଖାଉଛେଁ, ବହୁତ ଭଲ୍ ଲାଗ୍ବା। ସବୁଆଡ଼େ ପ୍ରକୃତି ନଜାରା ବି ଅଛେ। ଖାଇବାରଟା ଆରମ୍ଭ କରବା ଆଉ ଆଗରୁ ଟିକେ ବତେଇ ଦେସି, ଆଜକା ବେଶୀ କିଛି ତୁନ୍ ଶାଗ୍ ନାଇଁ, ବାକି ଭାତ ଦୁରା ହେଇଛେ। ଆଉ ଇଟା ମୂଲା, ତେତିଲ୍, ମିର୍ଚା, ଧନିଆ ପତର୍, ଧନିଆ ପତର୍ ପାଖେ ବି ଅଛେ ଇଟା, ଦେଖି ପାରୁଥିବେ। ଇଟା ଦେଖୁନ୍, ପାଲଙ୍ଗ ଶାଗ୍ ଏ, ଏଟା ମୂଲା ବି ଅଛେ, ଏଟା ସୁରଷୋ ବାଏର୍ ଆମର୍, ଚାରିଆଡ଼େ ସୁରଷୋ ବାଏର୍ ଏ। ଆଉ ଏଟା ଦାଏଲ୍ ଅଛେ, ଆମର୍ କୁଲୁଥ୍ ଦାଏଲ୍। ଦେଖୁଛନ୍, କୁଲୁଥ୍ ଦାଏଲ୍। ଆଉ କୁଲୁଥ୍ ଦାଏଲ୍ ଥଣ୍ଡା ନେ ଖାଇବାର୍ ଭଲ୍ ଲାଗ୍ସି, ତାପରେ ଖରାରେ ବସଲେ ଖାଇଲେ ଆର୍ ଭଲ୍ ଲାଗ୍ସି। ଯେତେବେଲେ ଛୋଟ୍ ଛୋଟ୍ ଥିଲୁ, ପଢ଼ିକରି ଆଉଥିଲୁ ଆମେ ବେଲାକେ ଏନ୍ତା ବସିକରି ଖାଉଥିଲୁ। ତେନ ପୋକିର୍ କାଁ ବି ରଙ୍ଗବାର ଚାନ୍ସ ଅଛେ, କାଁ କରି ବାରିକିର୍ ଜାଗା। ତ ଭାତ୍ ସାଙ୍ଗେ ଆଜି କିଛି ଆଇଟମ୍ ବେଶୀ ନାଇଁ ବନେଇ, ଦାଏଲ୍ ଟିକେ ରାନ୍ଧିଛନ୍। ଚାଲ ଖାଏମା। ତ ଫ୍ରେଣ୍ଡ, ଭିଡ଼ିଓ ସର୍ଟ ଭିଡ଼ିଓ ବନେଇଲି, ବେଶୀ ଲମ୍ବା ନାଇଁ କରି। ଆଉ ଭିଡ଼ିଓ ତ ଦେଖିଲେ, ଦେଖୁନ୍, ଏଇଟା ଆମର ଏଇଟା ଘର ବାହାରେ, ଆର୍ ବାରିଆଡ଼େ ଏଇଟା ପୁରା ଗଛ ଖଣ୍ଡ ବହୁତ ଜଙ୍ଗଲ ପୁରା ପରିବେଶ ହେ, ବହୁତ ଗଛ ଖଣ୍ଡ ଜଗା ହେଇଛି, ଆମ୍ ବଗିଚା ହେ। ଆର୍ କେ ସେ ମାଙ୍କଡ଼ ମାନେ ହେଲେ ଇନ ଦିନ ଦିନ ଧରିକି ନାଇଁ ଯାନ୍ ପୁରା। ଦେଖି ପାରୁଥିବେ କେତେ ଗଛ ଫଟ ଅଛେ। ଆଉ ସର୍ଟ ଭିଡ଼ିଓଟେ ବନେଇଥିଲି, ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍ ଟିକେ କରବେ ଆଉ କମେଣ୍ଟ କରବେ, ଆଉ କେନ୍ତା ଟିକେ ଭିଡ଼ିଓ ବନାଲେ ଭଲ୍ ଲାଗ୍ବା ଭିଉଅର୍ସ ମାନଙ୍କୁ। ଯେନ୍ ଚ୍ୟାନେଲ୍କେ ନୂଆ ନୂଆ ଆସବେ, ଟିକେ ସବସ୍କ୍ରାଇବ୍ ବି କରିଥିବେ। ଏନ୍ତା ଏନ୍ତା ଛୋଟିଆ ଛୋଟିଆ ବ୍ଲଗ୍ ମାନେ ଆନମି। ଆଉ ଦେଖୁଥିବେ ବାରିକିର୍ ବି। ଆଉ ଭଲ୍ ଲାଗଲେ ଟିକେ ସେୟାର ବି କରବେ। କରି ବହୁତ ଦିନ ବ୍ଲଗ୍ ବନାବାଟା ଛାଡ଼ି ଦେଇଥିଲି, ଫେର୍ ଟିକେ ବନାମା। ଚାଲୁ କର୍ମା ବହୁତ ଦିନ ପରେ ବ୍ଲଗ୍। ସୁରଷୋ ବାଏର୍ ଏ, ପାନି ଟିକେ ଅଭାବ ଲାଗି ଟିକେ ଟିକେ ମରି ଯାଇଛେ। ଆଉ ଚାରିଆଡ଼େ ଦେଖୁନ୍ ବନ, ବହୁତ ଭଲ୍ ଲାଗ୍ସି ଇନକେ ଆଇଲେ, ପଖାଲ୍ ଭାତ ଖାଇକରି ବହୁତ ଭଲ୍ ଲାଗ୍ସି। ତ ରହିଲି, ଫେର୍ ଦେଖା ହେମା ଗୋଟେ ନୂଆ ଭିଡ଼ିଓ ଥି। ସେତେ ପର୍ଯ୍ୟନ୍ତ ମତେ ଟିକେ ରିଲାକ୍ସ ଦଉନ୍। ଜୟ ମା ସମଲେଇ।